ଆଜ୍ଞା ଜୁହାର, ମୁଇଁ ହଉଛେଁ ଦେବେନ୍ଦ୍ର ସାହୁ। ଆସୁନ୍, ଇଥର ଗାଁର କଥା ଟିକେ ଶୁନମା କବିତା ମାଧ୍ୟମ ଥି। କବିତା ହଉଛେ ଭାଗବତ। 50-60 ନୁ ସିଆଡ଼କେ ଯାହାକେ ଦେଖବ ପିଣ୍ଢା ପିଣ୍ଢା ବସିକରି ଇତାର ପୁଡ଼ଲା ସେତାର ପୁଡ଼ଲା ଖାଲି ଚୁଗଲି କରୁଛନ୍। ଯଦି ଯେନ୍ମାନେ ଭଗବାନଙ୍କର ନାମ ଧରୁଛନ୍, କେନ୍ତା ଭଗବାନଙ୍କର ନାମ ଧରୁଛନ୍, ସେ ଉପରର ଭାଗବତ। ଭାଗବତଟା ଚାରିଟା ଅକ୍ଷର, ଭାରେ ରହିଛେ ଭାବ। ଭାଗବତଟା ଚାରିଟା ଅକ୍ଷର, ଭାରେ ରହିଛେ ଭାବ। ଗ ଅକ୍ଷରେ ଜ୍ଞାନ ଏ ଭାଇ ସବୁଠାନୁ ବଡ଼ ଲାଭ। ବ ରେ ରହିଛେ ବ୍ରହ୍ମାଣ୍ଡର କଥା, ସବୁ ପଡ଼ବା ଜନା। 56 କୋଟି ଜୀବକୁ ବ୍ରହ୍ମା ଯେନ୍ କରିଛନ୍ ସିର୍ଜନା। ତ ଅକ୍ଷରେ ତତ୍ତ୍ୱଜ୍ଞାନଟା ମୁନୁଷ୍ ପାରସି ବୁଝି। ତ ଅକ୍ଷରେ ତତ୍ତ୍ୱଜ୍ଞାନଟା ମୁନୁଷ୍ ପାରସି ବୁଝି। ପରମ ଆତ୍ମାକେ ପାଇକରି ଭାଇ ଛାଟେ ଚାଲସି କୁଜି। ଇହାଦେ ତ ତାର୍ ଉଲ୍ଟିଆ ଭାଇ ଦୁନିଆ ଦେଖ ଖୁଜି। ଇହାଦେ ତାର୍ ଉଲ୍ଟିଆ ଭାଇ ଦୁନିଆକେ ଦେଖ ଖୁଜି। ଭା ଅକ୍ଷରେ ବ୍ୟବହାର କରୁଛୁଁ, ସେଟା ଏ ଭାଷଣବାଜି, ସେଟା ଏ ଭାଷଣବାଜି। ଗ ଅକ୍ଷରକେ ଗମନ କରୁଛୁଁ, କିଏ କେତେ ଦୂର ଗମିଛେ। ଗ ଅକ୍ଷରକେ ଗମନ କରୁଛୁଁ, କିଏ କେତେ ଦୂର ଗମିଛେ। ପଦେ ଜାନିଥିଲେ ଦୁଇ ପଦ କଥା ସଭାର ଭିତରେ ଝାଡୁଛେ, ସଭାର ଭିତରେ ଝାଡୁଛେ, ସଭାର ଭିତରେ ଝାଡୁଛେ। ବ ଅକ୍ଷରେ ବନ୍ଧୁର ଭିତରେ ବନ୍ଧୁତାର ଦୁର୍ନୀତି। ବ ଅକ୍ଷରେ ବନ୍ଧୁର ଭିତରେ ବନ୍ଧୁତାର ଦୁର୍ନୀତି। ଭାବନା ଭିତରେ ନାଇଁନ ଆଉ ବିଚାର କରବାର ଶକ୍ତି, ଭାଇ, ବିଚାର କରବାର ଶକ୍ତି। ତ ଅକ୍ଷରଟା ତରକ ରଖି ଫେଲ୍ ଥି ହେବ ପାସ୍। ତ ଅକ୍ଷରଟା ତର୍କ ରଖି ଫେଲ୍ ଥି ହଉଛୁ ପାସ୍। କଲେ ବଲେ କୌଶଲେ ଆମର ଜିତବାର ଖାଲି ଆସ୍, ଜିତବାର ଖାଲି ଆସ୍। ନାଇଁ ଜାନଲାଟା ପଚରାଲେ ଭାଇ, ସେଟା ପାରତାଁ ଶିଖି। ନାଇଁ ଜାନଲାଟା ପଚରାଲେ ଭାଇ, ସେଟା ପାରତାଁ ଶିଖି। ଜାନଲା କଥାକେ ପ୍ରଶ୍ନ କରୁଛୁଁ ତର୍କ ଭାବନା ରଖି, ତର୍କ ଭାବନା ରଖି। ନାଇଁ ଜାନିକରି ଦେଖେଇ ହଉଛୁଁ, ଭାଷଣ ମାରୁଛୁଁ କେତେ। ନାଇଁ ଜାନିକରି ଦେଖେଇ ହଉଛୁଁ, ଭାଷଣ ମାରୁଛୁଁ କେତେ। ତୋର୍ ଠାନୁ ମୁଇଁ ଜହ ଜାନିଛେଁ ରେ, ପଚରେଇ ଦେଖ ମତେ, ପଚରେଇ ଦେଖ ମତେ। ଯିଏ ଯେତ୍କି ଜାନିଥିମା ଭାଇ, ସେଥି ମାରୁଥିମା ଡିଙ୍ଗ। ଯିଏ ଯେତ୍କି ଜାନିଥିମା ଭାଇ, ସେଥି ମାରୁଥିମା ଡିଙ୍ଗ। ସମିଆ ପଡ଼ଲେ ମାର୍ ହେବାର୍କେ ଚୋକ୍ କରୁଥିମା ସିଂ, ଚୋକ୍ କରୁଥିମା ସିଂ। ଝନେ ବଏଲେ ରାମର୍ ଜନମ୍ ସଭେ ଜାନିଛୁ ନମି। ଝନେ ବଏଲେ ରାମର୍ ଜନମ୍ ସଭେ ଜାନିଛୁ ନମି, ହେଲେ ସୀତାର୍ ଜନମ୍ କିଏ ଜାନିଛ? କହି ଦେଖ ତ ଶୁନ୍ମି, କହି ଦେଖ ତ ଶୁନ୍ମି। ସୀତାର୍ ଜନମ୍ ଜାନିଛେଁ ବୋଲି ସମକୁ କରୁଛେ ଅଥା। ଝନେ କହେଲେ ମୁଇଁ କହେମି କେଭେ ଜନମ୍ ସୀତା। ସୀତାର୍ ଜନମ୍ ଜାନିଛେଁ ବୋଲି ସମକୁ କରୁଛେ ଅଥା। ଝନେ କହେଲେ ମୁଇଁ କହେମି କେଭେ ଜନମ୍ ସୀତା। ହେଲେ ତାର୍ ଆଘୋ କହ ତୋର୍ ପୁଅର୍ ଝି ଜନମ୍ ବାର ତିଥି। ହେଲେ ତାର୍ ଆଘୋ କହ ତୋର୍ ପୁଅର୍ ଝି ଜନମ୍ ବାର ତିଥି। ପୁଅର୍ ଝି ଜନମ୍ ନାଇଁନ ସୋର୍, ତାର୍ ମୁଡୁଲା ମତି ଗତି। ତୁଇ କାଁ କରବୁ ମୋର୍ ପୁଅ ଝିର୍ ଜନମ୍ ତିଥି ବାର? ତାର ସେ କହେଲା, ତୁଇ କାଁ କରବୁ ମୋର୍ ପୁଅ ଝିର୍ ଜନମ୍ ତିଥି ବାର? ଏନ୍ତା ବୋଲି ଆର ଝନକ ହେଇ ବସଲା ମାର୍। ତେହର ନୂଆ ଭାଗବତ ଆରମ୍, ଭାରେ ଭାଙ୍ଗଲା ଗୋଡ଼ ହାତ୍। ତେହର ନୂଆ ଭାଗବତ ଆରମ୍, ଭାରେ ଭାଙ୍ଗଲା ଗୋଡ଼ ହାତ୍। ଗ ଅକ୍ଷରେ ଗର୍ଜି ଗର୍ଜି ପୁଲିସ୍ ମେଲା ଲାତ୍ ଲାତ୍, ପୁଲିସ୍ ମେଲା ଲାତ୍ ଲାତ୍। ବ ଅକ୍ଷର ଥି ବନ୍ଧୁ ବାନ୍ଧବ ସଭେ କରଲେ ଛି ଛି। ବ ଅକ୍ଷର ଥି ବନ୍ଧୁ ବାନ୍ଧବ ସଭେ କରଲେ ଛି ଛି। ନିଜର୍ ପାଖୁ ଦୂରେଇ ବସଲେ ଯେତ୍କି ଥିଲେ ପୁଅ ଝି। ତ ଅକ୍ଷରେ ତର୍କି କରି ସବୁଠାନେ ଭାଇ ରହ। ତ ଅକ୍ଷରେ ତର୍କି କରି ସବୁଠାନେ ଭାଇ ରହ। ଜାନଲା ପ୍ରଶ୍ନ ଯେ କରସି ତାର୍ନୁ ମୁରୁଗ୍ ନାଇଁନ ଜହ, ମୁରୁଗ୍ ନାଇଁନ ଜହ, ମୁରୁଗ୍ ନାଇଁନ ଜହ। ଧନ୍ୟବାଦ। ଦେବେନ୍ଦ୍ର ସାହୁ, ଭୁଲିଆଢି, ଭଟଲି, ବରଗଡ଼।